ନମସ୍କାର, ମୁଇଁ ଅଜିତ। କେନ୍ତା ଅଛ ଫ୍ରେଣ୍ଡସ୍? ଆଶା କରୁଛେଁ ସବୁ ଭଲ୍ ଥିବ। ମୁଇଁ ବି ଏକ ନମ୍ବର ଚକାଚକ୍। ଆଜି ଅଛୁଁ ଇଟା ଲଟାପଡ଼ାରେ ଅଛୁଁ। ଆଉ ବରାତି ଯିମୁ, ଇଟା ଦେଭୋଗ ଯିମୁ, ଇଟା ଛତିଶଗଡ଼ରେ ଅଛୁଁ ଇଟା। ଆଉ କାଲିର୍ ତ ଖଲିଆପାଲିରେ ଥିଲା, କଣାବରି ପ୍ରୋଗ୍ରାମ ଥିଲା। ଖଲିଆପାଲିରେ ସରି କରି ଆମେ ଡାଇରେକ୍ଟ ଲଟାପଡ଼ା ଆଇଲୁ। ଇଟା ରାତିନେ ବି ବଜାଲୁ ଗନସନ୍, କଟନ ଗନସନ୍ ଯେନ୍ଟା କହେସନ୍, ସେଟା ବଜାଲୁ। ଆଉ ରାତିରେ ଆକ୍ଚୁଆଲି ତ ଖାନା ନି ବି ଖାଇନା, ଯେହେତୁ ଟିକେ ପିଲାମାନେ ଟିକେ ଗୁଏଲ୍ ମାର୍ ଲାଗଲା ବୋଇଲେ ହେଇଗଲେ, ଯେହେତୁ ବୋଇଲେ ସେ ସକାଲର୍ ଭାତ୍ କେ ଦେଇ ଦେଇଥିଲା, ଯେହେତୁ ସେ ଆମଟ୍ ଆମଟ୍ ଲାଗୁଥିଲା, ଯେହେତୁ ରାତିନେ ପିଲାମାନେ ଆକ୍ଚୁଆଲି ନାଇଁ ଖାଇନା, ନାଇଁ ଖାଉନା ବୋଲିକରି ଗୁଏଲ୍ ଲାଗଲା, ହେଥିର୍ ଲାଗି ରାତିନେ ଆମେ ବି ନାଇଁ ଖାଇନା ପୁରା। ସୋକିନ୍ ପିଲା ବି କାଲି ଆକ୍ଚୁଆଲି ନାଇଁ ଖାଇନା, ଭୋକେ ଶୋଇଦେଲୁ ପୁରା ରାତି। ଏଭର୍ ତକ୍ ମୁଇଁ ନାଇଁ ଖାଇବାର୍ ତା କିଛିଟା ବି, ପାନି ଜଷ୍ଟ ଖାଲି ପିଇଛେ, ଆର୍ କିଛି ନି, ନାସ୍ତା ବି ନି କରବାର୍ ତା। ଆଉ ଆକ୍ଚୁଆଲି ଏବେ ଗୋଟେ ରାଉଣ୍ଡ ଆକ୍ଚୁଆଲି ବଜାଲୁ ନା, ଆର୍ ପିଲା ସବୁ ବାସି ଖାଇ ଯାଇଛନ୍, ଦେଖୁଛେ ଆପଣ ମାନକେ। ଆରୁ ଆଉ ଗୋଟେ କଥା ଫ୍ରେଣ୍ଡ, ଯାହାକେ ଯଦି ଏପ୍ରିଲ 6 ଯଦି ପ୍ରୋଗ୍ରାମ ଦରକାର ବେଲେ କଣ୍ଟାକ୍ଟ କରୁନ୍ ଆମର୍ ମାଲିକ କେ। ମାଲିକ କାଲିର୍ ଆକ୍ଚୁଆଲି ମେସେଜ କଲେ କି ବ୍ଲଗ ଗୋଟେ ବନେଇ ଦିଅ, କାଲି ଏପ୍ରିଲ 6 ତାରିଖର କ୍ୟାନସଲ୍ ହେଇଗଲା କହୁଥିଲେ ଯେ, ହେଥିର୍ ଲାଗି ଆପଣ ମାନକେ ଜଣେଇ ଦେସି। ଯାହାକେ ଯଦି ଏପ୍ରିଲ 6 ତାରିଖ ଯଦି ଦରକାର ବେଲେ ମାଲିକକେ କଲ୍ କରନ୍ ଆଉ ବୁକିଂ କରନ୍, ଆମର୍ ଥନ ହିସାବ ପାଇବାର ଅଛେ ବେଲେ। ଏବେ ତ କିଏ ବି ନେଇ ନା, ସବୁ ଯାଇଛନ୍। ଏବେ ଏଟା ବ୍ଲଗ ଷ୍ଟାର୍ଟ କରିଦେଲି। ଆରୁ କାଣା କହେମି ଫ୍ରେଣ୍ଡସ୍, ହେନ୍ତା ସବୁବେଲେ ପ୍ୟାର ସପୋର୍ଟ ଦେଉଥିଅ। ଆରୁ ଗୋଟେ ରାଉଣ୍ଡ ତ ବଜାଲୁ ନା, କିଏ ବି ନି ନା। ଚାଲ ବାହାରେ ଦେଖୁଛେ କାଣା, କିଏ କିଏ କାଣା କରୁଛନ୍ ପିଲାମାନେ। ଆରୁ ବାଲ୍ ତ ଦେଖୁଛ ଫ୍ରେଣ୍ଡସ୍, କେନ୍ତା ଦିଶୁଛେ, ପୁରା ଚାଉମିନ ଭଲିଆ ଦିଶି ଗଲା ନା ବାଲ୍ ବି ପୁରା, ନି କହ। ପହଲାରେ ଏନ୍ତା ଅଛେ ଦେଖ, ସେଟଅପ୍ ଲାଗିଛେ ବାଟ୍ ପଛବାଟ। ଆରୁ କେନ୍ କେନ୍ ପିଲାମାନେ ହେଇଗଲେ ନା, ଆର୍ କେନ୍ କେନ୍ ନି ଖାଇବାର୍, ଆଜି ସବକେ ଟିକେ ପତରାମା। ଆଉ ଆଜି ସବକେ ଏଇଟା ନୂଆ ଖରି ଦିଆ ହେଇଛେ, ଆରୁ ଦିନେ ସବକେ ଖରି ଘିନି ଦେମୁ। ଆଉ ସାର୍ ଅଛନ୍ ଖରି ଧରି କରି, ଖରି କାଇଁ ଗଲା? ନମସ୍କାର। ଧରିଛନ୍, ଧରିଛନ୍। ଦେଇଛନ୍ ନି ଖାଏ, ଲେକିନ୍ ବୋଇଲେ ଏଇଟା କାହାର କାହାରଟା ହୋ? ଏଇଟା ମୋର୍ ଭାଇଟା ସୁରୁ ଲାଗି, ହଁ। ଏଇଟା ମୋରଟା ଆବରି ଥିସୁଁ, କାଁ କାଁ ପିଲାମାନେ ନି ଯିବେ, ପଛେ ଏଇ ଲୋକ ରାଇଟ୍ କଥା ଆଜ୍ଞା। ଏକ ତ ନି ଖୁବାସି। ଯେହେତୁ କାଲିର୍ ଆଇଟମ୍ ଟିକେ ମୁଇଁ ତ କହିଦେଇଛେ, ଆଗରୁ ପହଲା କହିଲି ଯେ କାଲି ରାତିରେ ଆମର ନାଇଁ ଖାଇନା, ଖଟା ହେଇଯାଇଥିଲା ନା ଦେଲ୍। ଆଉ ରାତିରେ ଆକ୍ଚୁଆଲି ଭୋକେ ଶୋଇଦେଲୁ ନା, ଏଭର୍ ତକ୍ ବି ଭୋକ୍ ଲାଗୁଛେ, ପେଟ୍ରେ ଜଲି ଗଲା ନା। ଆରୁ ସାର୍ ତ କହିଦେଲେ ନା, ନୂଆ ଖରି ତାଙ୍କର ଦୁଇ ଭାଇଟା ଧରିଦେଲେ ନା। ଆରେ ଏବେ ଆମର୍ ସନ୍ଦୀପ କାଣା କହେବ ହୋ ଆଜି ଖରି ବିଷୟରେ? ଖରି ଯେ ଆମର୍ ପିଆର ଅଜିତ୍ ଯେହେତୁ କି ଆମକେ ଖରିଟା ନୂଆ ନୂଆ ଘିନି ଦେଇଛନ୍ ଆମକେ ବାସି ଖାଇବା ଲାଗି। ତ ଆମେ ବାସି ଖାଇ ଯିମା, ଏବେ ଜଗିଛୁଁ। ଆଉ କାଣା କହେମି? ଏବେ କାଲିର୍ ଆକ୍ଚୁଆଲି ଭୋକେ ଶୋଇଲା ଯେ କେନ୍ତା ଲାଗଲା ତମେ ପଦେ କହ। ମୁଇଁ ପୁରା ପେଟ୍ ଜଲି ଯାଉଥିଲା ଭୋକେ। ଯେ କାଲିର କଣା ବରି ନେ କେତେ ଖାଇଲ, କେତେ ଖାଇଲ, ସତ୍ କଥା କୁହ। କାଲି ମୁଇଁ ଦୁଇ ଦନା ଖେଲି ଆର୍ ଗୁଟେ ଖୁଲି ଭାତ୍ ଖେଲି। ଆକ୍ଚୁଆଲି ଆର୍ ଆଉ ଗୁଟେ ଦନା ଥିଲା, ସେଟା ମାନେ କାଲିର ମଟନ ପୁରା ଯେନ୍ କହୁଥିଲେ ବ୍ଲଗରେ, ଆଜି ପୁରା କୁଟୁମୁନା ପୁରା ଏକ ନମ୍ବର ପୁରା ହେଇଥିଲା। ମସ୍ତ ଲାଗୁଥିଲା। ମସ୍ତ ବି ଲାଗଲା, ସେ ଦାଦା ମାନେ ବି ବଢିଆ ଦେଲେ, ଆର୍ ପ୍ରୋଗ୍ରାମ ବି ବଢିଆ ହେଲା କାଲି। ଲାଗଲା। ବଢିଆ ହେଲା ପ୍ରୋଗ୍ରାମ। ଚାଲ ସମୁଦି ଆର୍ ଭିତରେ ଦେଖାମା, ପିଲାମାନକେ ଦେଖାମା। ଆରୁ ଆମର ତୁଷାର ଭାଇ ଅଛେ, ହାଇ କରିଦେ ରେ ଭାଇ। ହ୍ୟାଲୋ ଗାଇସ୍, ଲାଇକ୍ କର, ଫଲୋ କର। ଆର୍ ସବସ୍କ୍ରାଇବ କର। ସବସ୍କ୍ରାଇବ ବି କର। ଥନିଷା ମେଲୋଡି। ଥନିଷା ମେଲୋଡି ବର। ଆରୁ ଆପଣ ମାନେ ଯେ ବି ଚ୍ୟାନେଲ ଯଦି ନୂଆରେ ଅଛ ବେଲେ ସବସ୍କ୍ରାଇବ କରନ୍। ଆରୁ ବାସି ଖାଉଛନ୍। ନୂଆ ଖରିରେ ସବୁ ଲୋକ ବାସି ଖାଉଛନ୍। ଆପଣ ମାନକେ ଦେଖୁଛେଁ, ଆମର ବବା। ଦେଖେଇ ଦିଅନ୍, ଦେଖେଇ ଦିଅନ୍ ନା ସାର୍। ବବା ଆଜି ଖାଉଛନ୍ ନୂଆ ଖରି। ହାଇ ଫ୍ରେଣ୍ଡ, ସମସ୍ତକେ ନମସ୍କାର। ଆଉ ଆପଣମାନେ ଭଲ ଅଛନ୍? ଆଉ ଇଟା ବାସି ଟିକେ ଖାଉଛୁ, ରାତିରେ ତ ଖାନା ପିନା ଟିକେ ନାଇଁ କରିନା ଆମେ। ଟିକେ ଡିଷ୍ଟର୍ବାନ୍ସ ହେଇଯାଇଛେ ଆଜି ଟିକେ। ଆଉ କାଣା କହେମି ତା, ବବାର ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ କରନ୍, ଆଉ ଟିକେ ସପୋର୍ଟ କରନ୍। ଆପଣମାନକେ ନୂଆ ନୂଆ ବ୍ଲଗ ମାନେ ଯେନ୍ତା ଯେ ଆପଣମାନେ ଦେଖିବେ, ସେ ହିସାବରେ ଛାଡ଼ବେ। ଆଉ ବବାକେ ଟିକେ ଯେନ୍ତା ଯେ ଆମର ବବା ଆଜି ଟିକେ ପୁରା ଫ୍ରିରେ ଅଛନ୍। ମୋର୍ ଜାନେ ମନ ବବା ଏଇଟା। ଦନକ ବା ପୁରା। ଦନକ ବା ହେଲା। ଆରୁ ଚନ୍ଦ୍ରଦା ଚାଲିଛେ ତାକରଟା ହେ। ଚନ୍ଦ୍ରଦା ଖେଇ ଦଉଛନ୍ ଆକେ। ନୂଆ ଡାଇଲଗ ଟିକେ ଦିଅ। ନୂଆଟା ଟିକେ। ଦିଲକୁ ମୋର ଟଚ୍ କରୁଛି। ବାह, ଦିଲକୁ ମୋର ଟଚ୍ କରୁଛେ ଚନ୍ଦ୍ରଦାର ନୂଆ ଡାଇଲଗ ପରେ। ଆରୁ ଆମର ଢୋଲିଆ ସାର୍ ବସିଛନ୍, ଆରୁ ମାମୁଁ ବସିଛନ୍। ଚାଲିଛେ। ଆରୁ ଲାଗି ତ ଖରି ନା ଗାଇଛି, ନାଇଁ ହେଲେ ଖରି ଥିତା। ଏଦାର ନା ସେ ନୁନ୍ ମରିଚ ହେତା ବୋଇଲେ କେନ୍ତା, ଡୋଲି ଭାତ ପୁରା। କେ ନା ଦିଆଯାଇଥିଲା ନୁ? କେ ନା ଦେଇଥିଲ ନୁ? ବୈରାଗୀ। ବୈରାଗୀ। ହେଁ? ଏ ଆଡ଼େ ଅଛନ୍ ବିନ୍ଦୁ। ବିନ୍ଦୁ ବୈରାଗୀ। ଆର୍ ଆମର ବୈଷମ୍ପାରୁ ଏଇଟା ଆମର ପେଟ୍ ବାଲା ତ ଆସିଗଲେ। ଭାଇ। ଏବେ ଖେଲ୍ ହେବା। ଆମର୍ ବବା ବି ଆସିଗଲେ ନା। ଆମର୍ ସେଠ୍, କାଣା ସେଠ୍? ହ୍ୟାଲୋ, ସଭେ କେନ୍ତା ଅଛ? ଯେ ଏଇଟା ସତ୍ କଥା କହ, କାଲିର କେତେ ବେଲେ ବାସି? କେତେ ବେଲେ ଟାଇମ୍ କହ? ଏ, କେତେ ବେଲେ ଟାଇମ୍ କହ? କାଲି ରାତିର୍ ଗରମ ଭାତ। ହଁ, ରାତିର୍ ଗରମ ଭାତ। ଏନ୍ତା। ଆରୁ ଆମର୍ ବିନ୍ଦୁ ବୈରାଗୀ, ହାଇ ଟିକେ କରିଦେ ରେ। ଟୁଙ୍କୁଲୁ। Hello friends. ଏଟା ଦିଅ, ଏଟା ଦିଅ। ଚଟନି ଟିକେ ଦିଅ। ଆରୁ ମାମୁ ଖାଉଛନ୍ ବାସି, ଆରୁ ମୁଇଁ ଦେଖୁଛେଁ। କାଁ କରବ ଆରୁ, ରାତିରେ ନାଇଁ ଖାଇ ନା କିନି, ହେଥିର୍ ଲାଗି ପିଲାମାନେ ଏବେ ବାସି ଖାଉଛନ୍। ଭଲ୍ ଲାଗୁଛେ ତ? ହଁ, ବଢ଼ିଆ ଲାଗୁଛେ। ଚଟନି ଟେଷ୍ଟ ବନେଇଛନ୍। ନୁନ୍ ଟିକେ କମ୍ ଅଛେ, ଯେ ନୁନ୍ ଟିକେ ଲଗେଇ କରି ଖାଇଲେ ଫେର୍ ଭଲ୍। ଏ, ବଏରା, କାହାକେ ଚଟନି ଦେଲୁ, ତୋକେ ଚଟନି। ସବୁ ପିଲା ବାସି ଖାଉଛନ୍, ମୁଇଁ ଆପଣ କଣ ଭଞ୍ଜା? ଆପଣ, ନାଇଁ ସାର୍, ହେତି କହେଲା ବେଲେ ହେଲା ନା, ନି ଖାଏନା, ମୋର୍ ଟିକେ ଆଜି ତବିୟତ ଖରାପ, ତବିୟତ ଖରାପ ହେ। ଆରୁ ଆମର୍ ବଦେଲ ବାବୁ ଖାଉଛନ୍। ଆରୁ ରାହୁଲ ଭାଇନା, କାଣା କହେବ? ଦାଦା ବାସି ଖାଉଛୁ, କାଲି ରାତି ନ ଭୋକେ ଥିଲୁ, ଆଜ୍ କୁଟ ସାଇନ୍ ବାସି ଖାଇମୁ ଆର୍ ବଜାମୁ ବି ହେନ୍ତା। ହେନ୍ତା ହେ। ଆରୁ ମୋର୍ ଦାଦା ଚ୍ୟାନେଲ୍ କେ ସବସ୍କ୍ରାଇବ, ଲାଇକ୍ ଆରୁ ବେଲ୍ ଆଇକନ୍ ବଟନ୍ ଦବାବାଟା ନି ପଡ। ଠିକ୍ ଅଛେ। ଠିକ୍ ଅଛେ। ଘଣ୍ଟା ଟିକେ, ଘଣ୍ଟା। ହ୍ୟାଲୋ ଫ୍ରେଣ୍ଡସ୍, ଏଟା ଆମେ ବାସି ଖାଉଛୁ। ଆରୁ ପୁରା ବାସି ତ ଖୁବ୍ ଭଲ୍ ଲାଗୁଛେ। ବାକି ଚଟନି ଟିକେ କେନ୍ତା କେନ୍ତା ଲାଗୁଛେ, ଭଲ୍ ଲାଗୁଛେ, ଲେକିନ୍ ଆମିଲ୍ ହେଇଗଲା ନା ରାତି। ହେନ୍ତା ହେ। ଆରୁ ଲାଇକ୍ ସବସ୍କ୍ରାଇବ କର ଆଉ। ଆରୁ ଆମର୍ କିର୍ନି ଭାଇ ଅଛେ, ଦୁଇ ଦିନ ଟିକେ ଛାଡ଼ି ଦେଇଥିଲା ନା, ସେ ବନବାସ ପଲେଇ ଯାଇଥିଲା ରାମ ଦେଶ, କାଣା ନା? ବହୁତ ଜର ହେଇଥିଲା, ଖାଁସି ସର୍ଦି ହେଇଯାଉଥିଲା ବହୁତ। ବନବାସ ଯାଇଥିଲା। ହଏ, ବନବାସ ଯାଇଥିଲି। ଏବେ ଆସଲି, ଏବେ ଖେଲ୍ କରମୁ ନା। ତ ଏବେ ଖେଲ୍ କରମା ନା। ହଁ। ଆର୍ ଆମର୍ ଫିରୋଜ ଦା ବସିଛନ୍। ମୁଇଁ ଭଲ୍ ଅଛେ ନା, ତ ଆପଣ ବି ସବୁ ଭଲ୍ ଥିବେ। ଯେ ଜର ଛାଡ଼ଲା ତ ଭାଇ। ଜର ଛାଡ଼ିଗଲା, 4 ଦିନ ପୁରା କଣ୍ଟିନ୍ୟୁ ହେଲା, ପୁରା ମୁଇଁ କାଡ଼ା ହେଇଯାଇଛି। ସତ୍ କଥା ଏ। ଆର୍ ଆମର୍ ଚୁନୁ ଭାଇ କହୁଛେ ବାଟ। ହାଇ କରିଦେ। ଭାଇ, ମୋର୍ ଜୁହାର ଭାଇ। ଆର୍ ମୁଇଁ ଏଜ୍ କିନି ଖୁବ୍ ଦିନ ବାଦ ବାସି ଟିକେ ଖାଉଛେ, ଖୁବ୍ ସ୍ୱାଦ ଲାଗୁଛେ। ଯେ ନୂଆ ଖରି ଦେଇଛେ ଯେ ଭଲ୍ ଲାଗୁଛେ ତ ତମକୁ? ବହୁତ ବଢ଼ିଆ ଲାଗୁଛେ। ଆଜ୍ଞା ମାନକେ ଦେଖୁଛ ତ ବେଲେ ସେ ମାନକେ ବେଶୀ ବେଶୀ ଜୁହାର ହେବି ଦେଖୁନ। କାଁ ଯେ କି ବାସି ଟିକେ ମଜା ଲାଗୁଛେ ତ। କାଲି ରାତିରେ ନି ଦେଲା ବୁତି ଆଜି ମିଲୁଛେ। କାଲି ରାତିରେ ନି ଖେଲା ବୁତି। ରାନ୍ଦାର ଚ୍ୟାନେଲ୍ କେ ସପୋର୍ଟ କର, ଲାଇକ୍ କର, ସେୟାର କର, କମେଣ୍ଟ କରବାଟା କେବେ ନି ଭୁଲ। ଫନିସା ମେଲୋଡି କେ ହେନ୍ତା ସବୁବେଲେ ପ୍ୟାର କରୁଥିବ। କରୁଥାଅ। ଆରୁ ଆମର୍ ବବା ଆସିଗଲେ, କହ ଢୁଲକୁନା ବବା। କାଣା କହିବି, ମୁଇଁ ତ ବାଇକ୍ ରେ ଆସଲି ଗାଇସ୍। କହିଦିଅ ବବା, କାଲି ତମେ ସତ୍ କଥା କୁହ, ତମେ ଠକିଦେଲ ମକେ, ମାଂସ ଆନିଦେବି ବୋଲା। ବିରିୟାନୀ ଗୋଟେ ବି ଏବେ ନି ଆନବି। ଯେ କାଲି କେତେ ଖେଲ? ବରାବରି ନେ। ଗୋଟେ ଦନା। ଗୋଟେ ଦନା ଏବାର ଉଛଲି ଉଛଲି ଯାଇଛେ ଖଲି। ଜାନୁଛ ତ? ଆମର୍ ବବା ବି ଆସିଗଲା, ବହୁତ ଖୁସି ହେ। ଆଉ ଏବେ ଭଲ୍ ଲାଗ୍ବା, ଆଉ ଟିକେ ଭଲ୍ ଲାଗ୍ବା। ହଁ, ଭଲ୍ ତ ଲାଗୁଥିଲା ନା, ଆଉ ବି ଭଲ୍ ଲାଗ୍ବା। ଠିକ୍ ଅଛେ ଫ୍ରେଣ୍ଡସ୍, ହେନ୍ତା ବ୍ଲଗ୍ ରେ ବନିଥିବ। ଆରୁ ଆମର୍ କାଲୁ ଭଞ୍ଜା କହେବେ। କାଲୁ। ଏ ବୋଲି ବୁଆ। କହ ଭଞ୍ଜା। ଏଇଟା କହିବି, ମା ବାସି ଖାଉଛନ୍, ମୁଇଁ ଖାଇବା। ଏନ୍ସର ବେଲେ କାଁ ବେଲେ ଢିଲା ଅଛେ, ମାମୁଁଟା ଢିଲା ଅଛେ। ନି ଖାଇକିନି ଖାଲି। ଆରୁ ଆମର୍ ସୁରୁ ସମଧି କାଣା କହେବ? ଏ ମାଙ୍ଗ ରେ ବନେ କର ମାଙ୍ଗ। ଲେସା ମିଲି ଯେସି ଲୋକ ହେଇଛେ ଯେ ଫିର୍ ବି ବାସି ଖାଇ। ଏ ପୁସ୍ତମ, ଆର୍ ଗୋଟେ ଦିନ ଦେ। ଠିକ୍ ଅଛେ ଫ୍ରେଣ୍ଡସ୍, ହେନ୍ତା ସବୁବେଲେ ବ୍ଲଗ୍ ରେ ପ୍ୟାର ବଢ଼ିଥିବ। ଯେ ଚ୍ୟାନେଲ୍ ଯଦି ନୂଆ ଅଛେ ବୋଲେ ଲାଇକ୍, ସବସ୍କ୍ରାଇବ୍, କମେଣ୍ଟ କର। ବ୍ଲଗ୍ କେ ବହୁତ ଲମ୍ବା ନି କରୁନା, ଏବେ ତ ଗୋଟେ ରାଉଣ୍ଡ ବଜାନୁ, ଆଉ ଦି ଗଣସି ଯିମୁ। ଆଉ ହେନ୍ତା ସବୁବେଲେ ପ୍ୟାର ଦେଇଛ, ଆରୁ ବଜାଲା ଭିଡ଼ିଓ ମାନେ ଏଡ୍ କରିଦେବି ହେଲା, ଗଣସଲା ବିଲ ନାଚଲା ବିଲଟା ମାନେ ଟିକେ ଏଡ୍ କରିଦେବି, ବହୁତ କିଛି ଏଡ୍ ନି କରା, ଟିକେ ଟିକେ ଜଷ୍ଟ ଏଡ୍ କରିଦେବି। ଯେ ଯଦି ଚ୍ୟାନେଲ୍ ଯଦି ନୂଆ ଅଛ, ଲାଇକ୍, ସବସ୍କ୍ରାଇବ୍, କମେଣ୍ଟ ନିହାତି କରନ୍। ମିଲମା ଗୋଟେ ନେକ୍ସଟ ବ୍ଲଗ୍ ରେ। ଜୟ ମା ସମଲେଇ।